ଆମେ ରାଉରକେଲାକେ ଆସିଛୁଁ ଏକ୍ଜାମ୍ ଦେଇ, OSSC ଥି, ଯେ ଇଟା ରାଉରକେଲାକେ ପହଞ୍ଚି ଯାଇଛୁଁ ଏଖେନ୍ ଜଷ୍ଟ। ଆଉ ନାସ୍ତା ଟିକେ ଟିକେ କରୁଛୁଁ ଆଜି ଇଡଲି। ଇଟା ମଲ୍ୟ ଦା, ଇଟା ଭରତ ଦା, ଏତ୍କି ଭିତରନୁ ସବୁନୁ ଛୋଟ୍ ମୁଇଁ ଏ। ତ ପାଞ୍ଚ ଲୋକ୍ ଆସିଛୁଁ, ଦେଖୁଁ କାଣା ହଉଛେ ଯେ ନେ। ଇଟା ଇଡଲି ନାସ୍ତା କରୁଛୁଁ ଆଦେ। ଇଟା କାଏଁ ଝୋଲ୍ କରିଛନ୍ ଟିକେ ହୋ? ଇ ବରାଟା କାଏଁ ଝୋଲ୍? ହେଁ? ଇଟା ସାମର ଚଟନି ଝୋଲ୍ ଇଟା, ଇଟା। ବାପରେ, ଯେନ୍ ସ୍ୱାଦ୍ ଯେ। ମତେ ଇଡଲି ତିନିଟା ଦେଇଥିଲେ, ଏଖେନ୍ ଫେର୍ ଉଠାଇ ଦେଇଛନ୍ ଚାରିଟା, ସରି ଯାଇଥିଲା କେନେ। ଉତରେଇକିରି ତପଲା ତପଲା ଆନିକିରି ଦଉଛନ୍, ଇଟା ଖାଉଛନ୍ ନାସ୍ତା, ଟିକେ ବ୍ରେକ୍ କରସୁଁ। ଗୁହାର ସ୍ୱାଦ୍ ହେ। ଇଡଲି ଦେଖୁନ୍, କେଡ଼େ ବଡ଼େ ବଡ଼େ ଇଡଲି, ଆମର ଛୋଟ ଛୋଟ ଇଡଲି ଦିସନ୍, ଏଠି ବଡ଼େ ବଡ଼େ ଇଡଲି। ବଡ଼ ବଡ଼ ଅଛେ, ଟିକେ ନରମ୍ ନିନ। ମୁଇଁ ଟିକେ ଚାମୁଚ୍ ଥି ଖାଇ ନି ଜାନେ ତ, ବେଲେ ହାତେ ଖାଉଛେଁ। ଚାମୁଚ୍ ଥି କେତେ ଖଣି ଖଣି ଖାଇବ, ଚାମୁଚ୍ ଥି ଖଣି ଖଣି ଖାଇ ନି ହେବା। ଇଟା ଖାଇ ସାରିଦେଲୁ, 30-30 ଟଙ୍କାର ଇଡଲି ଖାଇଦେଲୁ। ଆର୍ ଚାହା ପିଉଛନ୍, ମୁଇଁ ତ ଚାହା ନାଇଁ ପିଆଁ। ଆର୍ ନାସ୍ତାଟା ପୁରା ବହୁତ ଭଲ୍ ଲାଗଲା। ଏଖେନ୍ ବାହାରମୁ, ଏଖେନ୍ ଯେନେ ଏକ୍ଜାମ୍ ଅଛେ ସେ ସେଣ୍ଟର୍ ନିକେ ଯିମୁ, ଖୁଜମୁ ଟିକେ। ମୁଇଁ ତ ପହିଲେ ଆଇଛେଁ ରାଉରକେଲାକେ, ଦେଖୁଁ କେନ୍ତା ହଉଛେ ଯେନେ। କଳିଙ୍ଗ ପବ୍ଲିକ୍ ସ୍କୁଲ୍କେ ପହଞ୍ଚି ଯାଇଛେଁ। ଏଟା ହେ ସ୍କୁଲ୍ ହେ। ଇନେ ମୋର୍ ପଡ଼ିଛେ 3 ନମ୍ବର ହଲ୍ ଥି। ଦେଖୁଁ କେନ୍ତା ହଉଛେ ଯେ, ମୋର୍ ଛାତି ତ ଧକ୍ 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 କରଲାନ ଡରେ ଏଖେନ୍ନୁ। କେନ୍ତା ଲେଖ୍‌ବି ଯେ କିଏ ଜାନିଛେ। ଆଉ ଇଟା ମୁଇଁ ଇହାଦେ ସାଙ୍ଗଟେ ପାଇଗଲି, ଆମର୍ ଇ ଲେଫ୍ରିପଡ଼ା ଗ୍ରୀନ୍ କିଲା ସାଇଡ୍ ଦିନୁ ଇଟା ସାଙ୍ଗଟେ ପାଇଯାଇଛେଁ। ତାପରେ କାଲିଠାନୁ ଆସିକିରି ଇନେ ହୋଟେଲ୍ ଥି ରହିଥିଲେ। ତ ପୁରା ଧକ୍ ଧକେଇ ଯାଉଛେ ମୋର୍ ଛାତିଟା। ଦେଖୁଁ କାଣା ହେବା ଯେନେ। ମୋର୍ ରୋଲ୍ ନମ୍ବର ମୁଇଁ ଚେକ୍ କରି ପକାଲିନ, ହେନେ ଲେଖା ଅଛେ। ତ ଠିକ୍ ଅଛେ, 3 ଘଣ୍ଟା ବାଦ୍ ଭେଟ୍ ପଡ଼ମା। କାଣା ଲେଖ୍‌ଲି ଫେର୍ କହେବି ନେ। ଇଟା ଆମେ ଏକ୍ଜାମ୍ ଦେଇକରି ବାହାରି ଗଲୁ, ଏଖେନ୍ 2 ବଜିଗଲାନ, ପୁରା ଭୁଖେ ପୁରା ପେଟ୍ ପେଟେଇ ଯାଇଛେଁ, ପୁରା ଲେପ୍ ଟେପଟେଇ ଯାଇଛେଁ। ଏନ୍ତା ହିସାବେ ଭୁକ୍ ଲାଗୁଛେ ଯେ କହେଲେ ନି ସରେ। ଆଉ ବସି ବସିକି ପୁରା ଅଣ୍ଟା ଆଉ ବ୍ୟାକ୍ ପୁରା ମୋର୍ ଲେପି ଯାଇଛେ। ପୁରା 3 ଘଣ୍ଟା ମୋର୍ ଏକ୍ଜାମ୍ ଥିଲା। ଦେଖୁଁ କାଣା ହଉଛେ ଯେ, ଲେଖିଛେଁ ତ, ଭଲ୍ ଲେଖିଛେଁ ଟିକେ। ଆଉ ଇଟା ଦେଖ, ଆମର୍ ବାହାରବାର୍ ଟାଇମ୍ ହେଇଗଲା, ବାହାରମୁ ଘର୍। ଏକ୍ଜାମ୍ ଦେଇଥିଲି ରାଉରକେଲାକେ, ଦର୍ଲିପାଲିନୁ ରାଉରକେଲା ଏକ୍ଜାମ୍ ଦେଇ। ଦେଖୁଁ କାଣା ହଉଛେ ଯେ। ଏକ୍ଜାମ୍ ଭିତରକେ ଢୁକବାର୍ ଆଘନୁ ଟିକେ ଗୁହାର୍ ଡର୍ ଲାଗୁଥାଏ, ନୂଆ ଜାଗା କିନି ବେଲେ କେନ୍ ହିସାବ ଥି ଲେଖ୍‌ବ, କେନ୍ତା କେନ୍ତା ହେବା ଭିତରେ, କେନ୍ତା ନମ୍ବର ଆସ୍‌ବା ତ କିଛି ନି ଜାନିଥାଇ। ଲେକିନ୍ ସହଜ୍ ଥିଲା। ତାର୍ ରୋଲ୍ ନମ୍ବର ଦେଖେଇଦେଲୁ ହେନେ, ବେଲେ ସେନେ ଲେଖା ଥିଲା ଗେଟ୍ ଥି, ଗେଟ୍ ନେ ଚେକ୍ କରଲୁ ଆମର୍ ନମ୍ବରଟାକେ, କେନେ ଲେଖା ହେଇଛେ, କେତେ ନମ୍ବର ରୁମ୍ ଥି ଲେଖା ହେଇଛେ କହିକିରି ସବୁ ଚେକ୍ କରଲୁ। ଆଉ ଭିତରେ ଢୁକଲୁ, ଭିତରେ ଢୁକିକିରି ତାନେ ସବୁ ରୁମ୍ ଗୁଡ଼ାକେ ଚେକ୍ କରଲୁ। ମୋର୍ ରୁମ୍‌ଟା 3 ନମ୍ବର ରୁମ୍ ଥି ପଡ଼ିଥାଏ, 3 ରୁମ୍ ଥି ବସିକିରି ମୁଇଁ ଏକ୍ଜାମ୍ ଲେଖ୍‌ଲି। ଏଟା ରାଉରକେଲାର ମାର୍କେଟ। 14 ନମ୍ବର ଉଠେଇବାର ଅଛି ନା? ଏଠି ମାର୍କେଟ ବସୁଛି ରୋଡ୍ ତରା। ଏ ଦାଦାର ଗାଡ଼ି ଏ, ଏଠି ଆମେ ଏକ୍ଜାମ୍ ଦେଇ ଆସିଥିଲୁ। ଏନେ ବେରଲୁ, ଭୋକ୍ ଲାଗୁଥିଲା, ସେ ଏନ ଢାବାଟେ ଅଛେ, ଢାବାନେ ଏନେ ଖାଇଲୁ, ସାଦା ମିଲ୍, 50 ଟଙ୍କା ଲେଖା ନେଲା। ଆଇରି କରି ଆମେ ଏଦିକି ଏଖେନ୍ ଘର୍ ବାହାରମୁ। ଏନେ ସବେ ଚକୋଲେଟ୍ ଖାଇଲେ ଦୁକାନେ, ଏଖେନ୍ ଆମେ ବାହାରମୁ ନେ। ଇଟା ଆମେ ରାଉରକେଲାନୁ ସୁନ୍ଦରଗଡ଼ ବାହାରିଲୁ। ଇ ରାସ୍ତାଟା ରାଉରକେଲା ରାସ୍ତା, ଇଦି କରି ଏନ୍ତା କରି ଆମେ ଇଟା ସୁନ୍ଦରଗଡ଼ ଯାଉଛୁ। ଇଟା ଗାଡ଼ି ଥି ବସି ବସି ପୁରା ପୁରା ଝୁମା ଲାଗିଲା। ଆରେ ଆମର୍ ଗାଡ଼ି। ଏକ୍ଜାମ୍ ଦେବାର୍ ଚକର୍ ଥି ତ ରାଉରକେଲାନୁ ହେଲେ ବୁଲି ଆସ୍ନୁ। ସେ ଏକ୍ଜାମ୍ ଥି କେନ୍ତା ହଉଛି କିଏ ଜାନିଛି।